ହ୍ୟାଲୋ, ହାଇ, ନମସ୍ତେ, ମୋର୍ ନାଁ ହଉଛେ ଉମେଶ। ଆପଣମାନଙ୍କର ଲାଗି ନେଇକରି ଆଇଛେଁ ଗୁଟେ ନୂଆ ଭିଡ଼ିଓ। ଲାଇଫରେ ତମେ ସକ୍ସେସଫୁଲ୍ ହେବାର୍ ଲାଗି ଚାହୁଁଛ ବୋଇଲେ କିନି, ସବୁବେଲେ ମାଇଣ୍ଡକେ କଣ୍ଟ୍ରୋଲ କରବ। ଆର୍ ଯେକୌଣସି କାମ କରୁଛ, ତାକେ ଏତ୍କି ଭଲସେ କରବ ଯେ କିନି ଲାଇଫରେ ସବୁବେଲେ ସକ୍ସେସଫୁଲ୍ ହେବ। ଲୋକମାନେ ଆଜିକାଲି ଦୁନିଆରେ କିନି ପରିଶାନ ହେଇଗଲେନ, କାଣା କରମୁ, କେନ୍ତା କରମୁ, ପଇସା କେନ୍ତା କରି କମାମୁ, ଫ୍ୟାମିଲି କେନ୍ତା କରି ଚଲାମୁ। ଆର୍ କିନି ଇ ଲାଇଫରେ ଏତ୍କି ଗୁଟେ ଇଟା ହେଇଛନ୍ ଯେ କିନି ମାନେ ପୀଡ଼ିତ ଅଛନ୍ ଯେ କେବେ ବି ସକ୍ସେସଫୁଲ୍ ହେବାର୍ ଲାଗି ଚେଷ୍ଟା ଏକା ନାଇଁ କରବାର୍, କି ଚେଷ୍ଟା କଲେ ବି ସୁଦ୍ଧା ସେମାନେ ସକ୍ସେସଫୁଲ୍ ହେଇ ନାଇଁ ପାରବାର୍। ତ ଭାଇମାନେ, ଆପଣମାନେ ଯଦି ସକ୍ସେସଫୁଲ୍ ହେବାର୍ ଲାଗି ଚାହୁଁଛ ବୋଇଲେ କିନି ଭିଡ଼ିଓଟା ଲାଷ୍ଟ ପର୍ଯ୍ୟନ୍ତ ଅଛେ, ଇ ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖ। ଇଥିନେ କିଛିଟା ମୁଇଁ ଟ୍ରିକ୍ କହିଛେଁ, ସେ ଟ୍ରିକ୍ଟା ଯଦି ତମେ ଫଲୋ କରି କରି ଚାଲବ ବୋଇଲେ କିନି ଲାଇଫରେ ବହୁତ କିଛି ସକ୍ସେସଫୁଲ୍ ହେଇପାରବ। ତ ପହେଲା ସକ୍ସେସଫୁଲ୍ ହେଲା କି ଆମେ ଯେତ୍କି ବେଲକେ ପଢ଼ୁଥିସୁଁ, ସେ ବେଲକେ ଯେତେବେଲେ ସ୍କୁଲ ଯାଏସୁଁ, ସ୍କୁଲ ଗଲା ପରେ କିନି ଆମକୁ ତ ଇଚ୍ଛା ନି ଥାଏ, ଲେକିନ୍ କିନି ଆମର୍ ମା ବୁଆ ମାନେ ପଠାସନ୍, "ଯା ରେ ବାବୁ ସ୍କୁଲ ଯା, ଆର୍ କିନି ଭଲ୍ କରି ପଢ଼ବୁ, ଆର୍ କାଲକେ ନାଁ ଉପାର୍ଜନ କରବୁ" ବୋଇଲେ କିନି ଆମର୍ ଟୋଟାଲି ଇଣ୍ଟରେଷ୍ଟ ନି ଥାଏ କି ସ୍କୁଲ ଆମେ ନାଇଁ ଯାଉଁ ବୋଲିକରି। ସେଟା ହଉଛେ ମେନ୍ ଆମର୍ ରଙ୍ଗ। ଛୋଟ୍ ବେଲୁ ହିଁ ତମେ ଫୋକସ୍ କରବ କି ତୁମର୍ ଲାଇଫରେ କେନ୍ତା କରି ଭଲସେ ସ୍କୁଲ ଯିବ, ଭଲସେ ପଢ଼ବ, ଭଲ୍ କରି ଉନ୍ନତି କାମ କରବ। ସେଟା ଯଦି ତମେ ଯଦି ଫୋକସ୍ କରିଥିତ ବୋଇଲେ କିନି ଇହାଦେ ଇ ଟାଇମଟା ନାଇଁ ଆସିଥିତା। ସେଥିର୍ଲାଗି ବର୍ତ୍ତମାନ ତମେ ଯେକୌଣସି ସ୍ଥାନରେ ଅଛ କିମ୍ବା ଯେକୌଣସି କାମ କରୁଛ, ସପୋଜ ତମେ ବିହା ହେଇଛ କି ବ୍ୟାଚଲର ଅଛ, ସେଟା ଛାଡ଼ି ଦିଅ, ଲେକିନ୍ ଯେକୌଣସି କାମ କରୁଛ, ସେଟା ଆମେ ଯେନ୍ ସ୍କୁଲରେ ଥିବା ଟାଇମରେ ଯେତେ ଆମେ ଭୁଲଟା କରିଛୁଁ, ସେ ଭୁଲଟା ନାଇଁ କରି କରି କିନି ବର୍ତ୍ତମାନ ଯଦି କେନ୍ତା କରି ସେ କାମକେ ଯଦି ଆମେ ଭଲ୍ କରି ଫୋକସ୍ କରି କରି ଆମେ ଯଦି କର୍ମୁ ବୋଇଲେ କିନି ସେ କାମରୁ ହିଁ ତମର୍ ପରିଚୟ ପାଏବ। ତ ଭାଇମାନେ, ଏତ୍କି ନି ଜାନବ ଯେ କିନି ତମର୍ ନାଁ ଯଦି କମାବାର୍ ଅଛେ ବୋଇଲେ କିନି ତମେ କାମ କରି କରି ଦେଖା। ତମେ ଯଦି ଗୁଟେ ଲୋକର୍ ନ, ଗୁଟେ କମ୍ପାନୀ ନ କିମ୍ବା ଗୁଟେ ପ୍ରାଇଭେଟ୍ କି ଗଭର୍ନମେଣ୍ଟ ଡ୍ୟୁଟି କରୁଛ ବୋଇଲେ କିନି ତମେ ଯଦି ସେଥିରେ ସକ୍ସେସଫୁଲ୍ ନି ହେନ କିମ୍ବା କିଛି ତମର୍ ନାଁ ଯଦି ଉପାର୍ଜନ ନାଇଁ ନ ବୋଇଲେ କିନି ତମେ ଯେକୌଣସି କାମ କରୁଛ ସେଥିରେ ଫୋକସ୍ କର ଆର୍ ସେଟାକେ ଭଲ୍ କରି କରି ଡେଡିକେଟ୍ କରବାର୍ ଲାଗି ଚେଷ୍ଟା କରବ, ବୁଝଲ କି ନି? ତମର୍ ଯେନ୍ କାମଟା ଦିଆଯାଇଥିବା ସେ କାମକେ ଭଲ୍ କରବ ଆର୍ ଡେଡିକେଟ୍ କରବାର୍ ଲାଗି ଚେଷ୍ଟା କରବ। ଆର୍ ସେଥିରେ ବହୁତ କମ୍ ଟାଇମରେ ବହୁତ ବଢ଼ିଆ କାମ କରି କରି ଦେଖାବାର୍ ଲାଗି ଚେଷ୍ଟା କରବ। ଆର୍ ତମର୍ ବସ୍କେ ହଉ କି ଯାହାକେ ପ୍ରେଜେଣ୍ଟେସନ୍ କରବାର୍ ଅଛେ ବୋଇଲେ କିନି ତାକେ ଦେଖାବ ବୋଇଲେ କିନି ତମର୍ ସେ କାମରୁ ହିଁ ତମର୍ ପରିଚୟଟା ପାଏବ। ତ ଭାଇମାନେ, ଯଦି କରୋଡ଼ପତି ହେବାର୍ ଅଛେ କିମ୍ବା ବେଶୀ ଟଙ୍କା କମାବାର୍ ଅଛେ ବୋଇଲେ କିନି ତମେ ଛୁଟିଆ ମିଟିଆ ବିଜନେସ୍ କରବ କିମ୍ବା ତମର୍ କେନ୍ ଜାଗାରେ ଯଦି ତମେ ଗୁଟେ କାମ କରୁଛ ବୋଇଲେ ଲାଇଫରେ କେତେବେଲେ ବି ସକ୍ସେସଫୁଲ୍ ନାଇଁ ହେଇପାର। ଯଦି ଭଲସେ କମାବାର୍ ଅଛେ ଆରୁ କରୋଡ଼ପତି ହେବାର୍ ଅଛେ ବୋଇଲେ କିନି ତମର୍ ଯେନ୍ ବିଜନେସ୍କେ ହଉ କି କିମ୍ବା ତମର୍ କାମକେ ଅନଲାଇନ୍କେ ଆନି ପାର। ସପୋଜ ତମେ ଯଦି ବିଜନେସ୍ କରୁଛ, ସେଟାକେ ଅନଲାଇନ୍କେ ଆନି ପାର, ଆରୁ ତମେ ଯେନ୍ ତମର୍ ଖୁବିଟା ଅଛେ, ଯେନ୍ କାମଟା କରୁଛ ବୋଇଲେ କିନି ସେ କାମଟା ଅନଲାଇନ୍କେ ଆନି ପାର। ଯଦି ଅନଲାଇନ୍କେ ଆନବ ଆରୁ ଯଦି ଅନଲାଇନ୍ରେ ଯଦି ସକ୍ସେସଫୁଲ୍ ହେବ କିନି ଭାଇମାନେ, ତମେ ଦେଖବ ଦୁନିଆରେ ବହୁତ କିଛି ଟଙ୍କା କମେଇ ପାରୁଛେ। ଆଜିକାଲି ଦୁନିଆରେ ଯଦି ତମେ ଦେଖୁଥିବ, ଯେତ୍କି ବି ବଡ଼ ଲୋକମାନେ ଅଛନ୍, ସେମାନେ ତାକର୍ କାମକେ ଅଫଲାଇନ୍କେ ଅନଲାଇନ୍କେ ଆନଲେ ଆର୍ ଅନଲାଇନ୍ରେ ହିଁ ତାକର୍ ପ୍ରପର୍ଟି କଲେ ଆର୍ ଫିଲ୍ଡ କଲେ। ସେଥିର୍ଲାଗି ବୋଲିକରି ଆଜିକାଲି ଦୁନିଆରେ ସମସ୍ତେ ସେମାନଙ୍କୁ ଜାନି ପାରସନ୍। ସେଟା ବିଜନେସ୍ ହଉ, ଟିଚିଂ ହଉ କି ଅଦରୱାଇଜ୍ ଯେକୌଣସି କାମ ହଉ। ଆର୍ ମୁଇଁ ତ ମେନଲି ମୁଇଁ ଚାହେଁସି ଯେ କିନି ତମେ ଯଦି ତମର୍ ଯେତ୍କି ବି ଟ୍ୟାଲେଣ୍ଟ ଅଛେ, ସେ ଟ୍ୟାଲେଣ୍ଟକେ କିନି ତମେ ଭିଡ଼ିଓ ସୁଟ୍ କର ଆର୍ କିନି ସୋସିଆଲ ମିଡ଼ିଆରେ ଛାଡ଼, ଯେନ୍ତା କି ୟୁଟ୍ୟୁବ୍ ହଉ କି ଅଦର ପ୍ଲାଟଫର୍ମ ହଉ। ଆର୍ ଯଦି ପଇସା କମାବାର ଅଛେ ବୋଇଲେ କିନି ୟୁଟ୍ୟୁବରେ ଛାଡ଼। ୟୁଟ୍ୟୁବରେ ବହୁତ, ତମେ ଯେତ୍କି ବେଲକେ ଭିଡ଼ିଓ ମାନେ ବନାବ, ତମକୁ କିଏ ନି ପଚରେ ତମର କଣ୍ଟେଣ୍ଟ କାଣା ଦେବ, ତାପରେ କିନି ତମେ କେନ୍ତା ହିସାବେ କହବ, କ୍ୟାମେରାର ସାମନେ କେନ୍ତା କରି ଫୋକସ୍ କରବ, ଟୋଟାଲି ତମକୁ କିଛି ଜଣା ନି ଥାଏ। ଲେକିନ୍ କିନି ସବୁ ତମେ ଶିଖି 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 ଆରୁ ଏତ୍କି ଶିଖବ ଯେ କିନି ତମକୁ ସେ ଶିଖବାରଟା ଦିନେ କାମରେ ଆସବା। ସେଥିର୍ଲାଗି ଭାଇମାନେ, ମୁଇଁ ଗୁଟେ କଥା କହେସି, ଲାଇଫରେ ଶିଖବାର୍ ଲାଗି ଚେଷ୍ଟା କର, ଯେତେ ଚାହବ ସେତ୍କି ଶିଖ। ଆରୁ କିନି ୟୁଟ୍ୟୁବ୍ ଗୁଟେ ଏନ୍ତା ଗୁଟେ ପ୍ଲାଟଫର୍ମ କି ସବୁ ତମକୁ କରବା, ତମକୁ ଶିଖାବା ଆରୁ ତମେ ଶିଖି ବି ପାରବ। ୟୁଟ୍ୟୁବରେ ତମେ ଯଦି ଯେକୌଣସି କ୍ଷେତ୍ରରେ ଯିବାର ଅଛେ, ସପୋଜ ଇହା ଯୋଉ ଟେକ୍ ବାବଦରେ ଯିବାର ଅଛେ କିନି ଟେକି ଚ୍ୟାନେଲ୍ ବନେଇ ଦେଖ, ତାପରେ ଟିଚିଂ ବାବଦରେ ଯିବାର ଅଛେ ବୋଇଲେ ଟିଚିଂ, ତମର ଉପରେ ଯେନ୍ଟା ମାଇଣ୍ଡ ଅଛେ, ତମର ଯେନ୍ କୌଣସି ତମେ କାମ କରିପାରବ, ସେଟାକେ ଡେଭଲପମେଣ୍ଟ କର। ଆରୁ କିନି ସେଟାକେ ତମେ ଯେତ୍କି ଡେଭଲପମେଣ୍ଟ କରବ, ସେତ୍କି ତମର ଲାଗି ସର୍ଚିଂ ହେବା। ତ ଲାଇଫରେ ଭାଇମାନେ, ତମେ ଡେଭଲପିଂ କରି ଚାଲ, ଆରୁ ଡେଭଲପିଂ କରବାର୍ ସାଙ୍ଗେ ସାଙ୍ଗେ ତମେ ତାକେ ଫୋକସ୍ କର। ଫୋକସ୍ କଲା ପରେ କିନି ତମେ ଜାନବ କି ତମର ଲାଇଫରେ ଆରୁ ତମେ ଲୋକକେ ତମେ ଶିଖବ ଆରୁ ପାଞ୍ଚ ଲୋକକେ ଶିଖାବ ବୋଇଲେ କିନି ତମେ ଯେକୌଣସିଟା କାମ ଆଗକେ ନେଇକରି କରିପାରବ। ତ ଭାଇମାନେ, ଆମର ଏଇ ଭିଡ଼ିଓଟା କେନ୍ତା ଲାଗଲା? ଏଇଟା ବହୁତ ଛୋଟ ଭିଡ଼ିଓଟେ ଆମେ ଦେଇଛୁଁ। ଯଦି ଆମର ଭିଡ଼ିଓଟା ଯଦି ଭଲ୍ ଲାଗିଛେ ବୋଇଲେ କିନି ଉମେଶ ମୋଟିଭେସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଆରୁ ଏଇ ଭିଡ଼ିଓଟା ଭଲ୍ ଅଛେ ବୋଇଲେ ତମର ସାଙ୍ଗସାଥି ଦୋସ୍ତମାନଙ୍କର ସାଙ୍ଗେ ଟିକେ ସେୟାର କରିଦେବ, ତାକି ଆମେ ଯେତେବେଲେ ବି ନୂଆ ନୂଆ ଭିଡ଼ିଓ ବନାମୁ, ପହଲା ଆପଣମାନେ ଦେଖିପାରବେ, ଶୁନିପାରବେ ଆରୁ ଜାନି ବି ପାରବେ। Thank you so much, love you all.